ମା ସମଲେଶ୍ୱରୀ ଦେବ୍ୟୈ ନମଃ। ଆମର୍ ପଶ୍ଚିମାଞ୍ଚଳର ମୁଖ୍ୟ ପର୍ବ ହେଲା ନୂଆଖାଇ। ଆମେ ଭାଦ୍ରବ ଶୁକ୍ଲ ପଞ୍ଚମୀ ଦିନ ସମସ୍ତେ ମିଶିକିରି ନୂଆ ଖାଏସୁଁ। ସେଟା ଗୁଟେ ମାସ୍ର ଆଗରୁ ସମଲେଇ ମନ୍ଦିରରୁ ନିର୍ଦ୍ଧାରିତ ହେସି ଯେନ୍ ଦିନ ଆମେ ନୂଆ ଖାଏମୁ। ସେଦିନ ଯିଏ ଯେନୁ ବାହାରେ ଥିଲେ ବି ସମସ୍ତେ ଆଏସନ୍ ନିଜ ନିଜର୍ ଘର୍କେ ଏକା ସାଙ୍ଗେ ମିଶିକିରି ନୂଆ ଖାଏମା ବୋଲି। ଆଉ ସେଦିନ ଦୁନିଆ ଭରର୍ ସବୁ ପନିପରିବା ପିଠାପନା ସବୁ ଆମେ ଘରେ ତିଆରି କର୍ସୁଁ ମିଶିକିରି ଭଲ୍ ଭାବେ ଖାଏମା ବୋଲି। ନିଜେ ତିଆରି କର୍ମା ତ ଯେନ୍ତା ଖାନ୍କେ ସେନ୍ତା ପାନ୍ ସେନ୍ତା ମନ୍ ଅଛେ ଆମର୍ କଥାରେ। ତ ଆମେ ଯେତେବେଲେ ରାନ୍ଧ୍ମା ସେତେବେଲେ ଭଲ୍ ମନେ ଗୀତ ଗାଇ ଗାଇ ଗୁଣୁ ଗୁଣୁ ହେଇକି ରାନ୍ଧ୍ଲେ ସେଟା ଭଲ୍ ଏ। ତ ଆଗୁ ତ ଥିଲା ଯେତେବେଲେ କୃଷକ ଜମି ଚଷୁଥିଲା, ଧାନ୍ ବୁନୁଥିଲା, ଧାନ୍ ମଡ଼ଉଥିଲା, ସବୁବେଲେ ସେ ଗୀତ୍ ଗାଇ ଗାଇ କରୁଥିଲା ମଡ଼ଉଥିଲା ଆର୍ ନିଜେ ଚାଷ୍ କରିକିରି ନିଜେ ସେ ଧାନ୍କେ ଘର୍କେ ଆନିକିରି ଖାଉଥିଲା। କିନ୍ତୁ ଇହାଦେ ତ ସେଟା ନାଇଁନ। ଖାଲି ନିଜେ ରାନ୍ଧ୍ଲା ବେଲେ ଭଲ୍ ମନେ ଆମେ ରାନ୍ଧ୍ମା ବେଲେ ଦିହି ବି ଆମର୍ ଭଲ୍ ରହେବା। ନିଜେ ରାନ୍ଧ୍ମା, ନିଜେ ଖାଏମା, ନିଜେ ଖୁଆମା ବେଲେ ଭଲ୍ ଏ। ତ ଆମେ ବିଭିନ୍ନ ପ୍ରକାରର ତୁନ୍ ତରକାରୀ ପିଠାପନା ନୂଆଖାଇ ଦିନ କର୍ସୁଁ। ସଭେ ଏକା ସାଙ୍ଗେ ଖାଏମା ବୋଲି ମିଶିକିରି ଦାଏଲ୍, ଆମିଲ୍, ଭାତ୍, ତରକାରୀ, ଭଜା, ପିଠା, କାକ୍ରା, ମଡ଼ା, ଆର୍ସା ଏଇଟା ଆମର୍ ପଶ୍ଚିମ ଅଞ୍ଚଲ୍ର ମେନ୍ ଜିନିଷ୍ ଏ। କడ్ଡି ପାତଲ୍ ଘଣ୍ଟା ହେଲା, କడ్ଡି ଆଉ ବାକି ଆଡ଼େ ନାଇଁ ଖାନ୍, ଆମର୍ ଖାଲି ପଶ୍ଚିମ ଓଡ଼ିଶାରେ ଖାଏସନ୍। ତ ଆମେ ସମଲେଶ୍ୱରୀଙ୍କୁ ପହେଲା ରାନ୍ଧି ସାର୍ଲା ପରେ ଭୋଗ୍ ଦେସୁଁ ପୂଜା କରିକିରି। ତାପରେ ପିତୃପୁରୁଷଙ୍କର୍ ଠାନେ ପୂଜା କରିକିରି ସମସ୍ତେ ମିଶିକିରି ଏକା ସାଙ୍ଗେ ଖାଏସୁଁ। ସେଦିନ ନୂଆ ଚାଉଲ୍ କରାହେସି, ସବୁଥିରେ ନୂଆ ଚାଉଲ୍ରେ କ୍ଷୀରି ହେବା, ନହେଲେ ସେ ନୂଆ ଚାଉଲ୍କେ ସବୁ ତୁନ୍ ତରକାରୀରେ ଭାତେ ମିଶେଇ ଦେଇକିରି ଆମେ ସମସ୍ତେ ଖାଏସୁଁ। କିମ୍ବା ସେଇ ନୂଆ ଚାଉଲ୍ରେ 5ଟା ଜିନିଷ୍ ଦେଇକିରି ମିଠା, ଚିନି, ମହୁ ଦେଇକିରି ସେଟା ପ୍ରସାଦ୍ ହିସାବେ କରାହେସି। ଆଉ ସମସ୍ତେ ଟିକେ ଟିକେ ପାଇ ସାର୍ଲା ପରେ ଶୁସ୍ତା ଭାତ୍ ଖାଏଲେ ବି ହେସି। ଆଉ ସେଦିନ ସମସ୍ତେ ମଜା ମଜଲିସ୍ କର୍ସୁଁ। କେନ୍ କେନ୍ ଗାଁ ଅଛେ ତ ପୁରା ଗାଁ ସାରା ଗୁଟେ ଜାଗାନୁ ଖାଏସନ୍, କିନ୍ତୁ ସେଟା ସମ୍ଭବ୍ ସମସ୍ତଙ୍କର୍ ନାଇଁ ହୋଇପାରେ। ଆମର୍ ଗୁଟେ ସମ୍ବଲପୁରୀ ଗୀତ୍ ଅଛେ ନୂଆଖାଇରେ। ନୂଆଖାଇ ନାଇଁ ଯାଉ କେଁ ସରଗର୍ ତାରା ପପହନୁ ଡାକ୍ ଦେଲାନ ଗଞ୍ଜା କୁକୁରା ନୂଆଖାଇ ନାଇଁ ଯାଉ କେଁ।